ସୋ ହେ ଫ୍ରେଣ୍ଡ, ସମସ୍ତେ କେନ୍ତା ଅଛ? ଉମେଦ କରୁଛେଁ ଭଲେ ଥିବ। ସବୁ ବୋଲେ ତମର ଭାଇନା ବି ଜାନିବ, ମୋ ନାଁ ହଉଛେ ସୁନୋ, ତମେ ଦେଖୁଛ ଅଲ୍ ଇନ୍ ୱାନ୍ ପ୍ରେଜେଣ୍ଟ। ତ ଭାଇ, ଆଜି କାଁ ବ୍ଲଗ୍ ବନାମା କାଣା ନି କିଛି ଦିମାଗରେ ନିନ। ବାକି ମୁଇଁ ଗୁଟେ ଏନ୍ତା ଜାଗାକେ ଆସିଛେଁ, ଯେନ୍ ଜାଗାରେ ନୂଆ ଗ୍ରୀନ୍ ପାର୍କର କାମ୍ ଚାଲିଛେ, ଯେନ୍ଟା କି ଦେଖବାର୍ ଲାଗି ବହୁତ ସୁନ୍ଦର ଅଛେ ଏଖେନ୍ ଫିଲହାଲ। ତ ପଛେ କେନ୍ତା ହେବା କେନ୍ତା ନି, ତ ତମେ ଭିଡ଼ିଓରେ ପୁରା ବନି ତ ଆମେ ଦେଖମା ଇ ପାର୍କର ପୁରା ରିଭ୍ୟୁ। ତ ଦେଖଲା ଆମର ଇ ପାର୍କର ରିଭ୍ୟୁ। ତ ଏଖେନ୍ ଆମର ଇନର ଯେତେ ବି କାମ୍ କରୁଛନ୍, ଆମର ଭାଇମାନକେ ପଚରାମା କି ନେ କାଁ କାଁ ସୁବିଧା ଅଛେ। ତ ଦେଖି ପାରୁଥିବ, ଇଟା ଆମର ଯଶୋବନ୍ତ ଭାଇ, ଯେ କି ଇନର ଇନଚାର୍ଜ ନେଇଛନ୍ ଇଟା ବନାବାର୍। ତ ଇନେ କାଁ କାଁ ସୁବିଧା ରହବା, କାଁ କାଁ ଫେସିଲିଟି ରହବା, ଟିକେ ବତ। ଇନେ ଦେଖୁଛନ୍ ଆପଣମାନେ ବି, କେତେ ସୁନ୍ଦର ସୁନ୍ଦର ଗଛ୍ ବି ଅଛେ। ଆଉ ଯେନ୍ସି ଗାଁକେ ବି ଯିବ, ସେନେ ସବୁ ଜାଗାନେ ଗୁଟେ ଗୁଟେ ପାର୍କ ଅଛେ, ରହେବାର୍ ସୁବିଧା ବି ଅଛେ। ଆଉ ଭଲ୍ ଭଲ୍ ଗଛ୍ ଖୁଟ୍ ମାନେ ଫ୍ୟାମିଲି ପରିବାର ସମସ୍ତେ ବୁଲି ଚାଲି ପାରବେ। ତ ଆମେ ବି ଗୁଟେ ଭାବିଛୁଁ, ଆମର୍ ଗାଁର ବି କିଛି ଉନ୍ନତି ହଉ, ଆଉ ଗଛ୍ ମାନେ ସବୁ ଜଗାଜଗି କରୁଛୁଁ। ଆଉ ଆମକେ ବି ଖୁସ୍ ଲାଗୁଛେ କି ମାନେ ଆମର୍ ଗାଁନେ ଗୁଟେ ଏନ୍ତା ପାର୍କଟେ ବନୁଛେ। ଆଉ ଭଗବାନ ଦୟା କରୁ କି ମାନେ ସମସ୍ତେ ମାନେ ମିଲିମିଶି ରହେମୁ, ଇନେ ମସ୍ତ ବୁଲାଚୁଲା କରମୁ, ଭଲ୍ ଲାଗ୍ବା ଆମକେ ବି। ଆଉ କାଣା କହେବି, ନମସ୍କାର, ଏତ୍କି ନ କହେବି। ତ ଦେଖିପାରଲ, ଇନେ ଯେତେ ଲୋକ୍ ବି କାମ୍ କରୁଛନ୍, ସମସ୍ତେ ଖୁସି ଅଛନ୍ କି ତାଙ୍କର୍ ଗାଁନେ ଗୁଟେ ପାର୍କଟେ ବନୁଛେ। ଏଟା ବେଶୀ ବଡ଼୍ ପାର୍କ ତ ନୁହେଁ, ଛୁଟିଆ ପାର୍କଟେ, ଲେକିନ୍ ଆମର୍ ଆଖର୍ ପାଖର୍ ଏରିଆରେ ଏନ୍ତା ପାର୍କ ହିଁ ନିନ। ତ ଇଟା ନୂଆ ପାର୍କଟେ ବନୁଛେ, ତ ଉମ୍ମିଦ କରସୁଁ ଇନେ ବହୁତ ଲୋକ୍ ଆସବେ, ବହୁତ ଲୋକ୍ ଏନ୍ଜୟ କରବେ। ତ ଫ୍ରେଣ୍ଡ, ଆମେ ତ ଦେଖା ପାର୍କର ପୁରା ଫୁଲ୍ ରିଭ୍ୟୁ, ଜାନଲା ବି ପାର୍କରେ କାଣା କାଣା ସୁବିଧା ରହେବା। ତ ଗୁଟେ ଜିନିଷ୍ ଆଶା କରୁଛୁଁ କି ତମେ ଆସ, ସେ ପାର୍କରେ ଏନ୍ଜୟ କର। ମିନିମମ୍ 3 ମନ୍ଥ ଲାଗିଯିବା କି ପାର୍କଟା ଓପନ୍ ହଉ ହଉ। ତ ଯେତେବେଲେ ଓପନ୍ ହେବା, ସେତେବେଲେ ତୁମେ ଆସ, ଏନ୍ଜୟ କର, ରିଲାକ୍ସ କର। ଆମେ ହେଟା ଚାହୁଁଛୁ। ଆଉ ଯଦି ତୁମେ ମୋର୍ ନୂଆ ନୂଆ ବ୍ଲଗ୍ ଦେଖବାର୍କେ ଚାହୁଁଛ, ତ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅ। ଆଉ ହଁ, ଯଦି ତୁମେ ଫୁଟବଲ୍ ପସନ୍ଦ କରସ, ତ ଫୁଟବଲ୍ ରିଲେଟେଡ୍ ଭିଡ଼ିଓ ବି ବନେଇଛେ, ସେଟା ଦେଖବାର୍ ଲାଗିଲେ ଇନେ କ୍ଲିକ୍ କର। ଆଉ ହଁ, ଯଦି ତୁମେ ରୋମାନ ରେନ୍ସକେ ଯଦି ପସନ୍ଦ କରସ, ତ ତାର୍ ଭିଡ଼ିଓ ଦେଖବାର୍ ଲାଗିଲେ ଇନେ କ୍ଲିକ୍ କର। ତ ଆଜି ଭିଡ଼ିଓ ହେଇଗଲା ବହୁତ ଲମ୍ବା, ତ ଭେଟ ହେମା ନେକ୍ସଟ ଭିଡ଼ିଓରେ। ସୋ ବାଏ।